Good morning, student. Myself Pranab Kumar Panda. ଆଉ ଥରେ ତୁମର ସାମନାକେ ଆସଲି। ଲାଷ୍ଟ ଭିଡିଓରେ ପିଲେ ଆମେ ଦେଖିଥିଲୁ ଇନେଟ୍ ଇମ୍ୟୁନିଟି, ଆଜି ଆମେ ପଢ଼ମା ଏକ୍ୱାୟାର୍ଡ ଇମ୍ୟୁନିଟି ବାବଦରେ। ପିଲେ, ଏକ୍ୱାୟାର୍ଡ ଇମ୍ୟୁନିଟି ହେଲା ରେଜିଷ୍ଟାନ୍ସ ବେଲେ ଆମର ଡିଫେନ୍ସ ଯେନ୍ କାପାବିଲିଟି ରହେଲା, ରେଜିଷ୍ଟାନ୍ସ କାର? ଅନ୍ ଇଣ୍ଡିଭିଜୁଆଲ, ଯେନ୍କେ ଆମେ ନିଜକେ କନସିଡର କରୁଛୁ। କାଣା ହେଲା? Resistance on individual acquired during life. ଆମର ଯେନ୍ ଜୀବନରେ ଏକ୍ୱାୟାର କରୁଛୁ ଆମର ଲାଇଫରେ, ସେଟା ହେଲା ଏକ୍ୱାୟାର୍ଡ ଇମ୍ୟୁନିଟି। ପିଲେ, ଚାଲ ଆମେ ଆମର ନିଜର ଲାଙ୍ଗୁଏଜରେ ଏଟାକେ ବୁଝମା। ପିଲେ, ଆମେ ଯେନ୍ ଜୀବନଟା, ଯେନ୍ ବରଷ ବରଷ ଆମେ ଯେନ୍ ଜିଉଁଛୁ, ଇ ଜୀବନ ଭିତରେ ଆମେ ଯେନ୍ ବିମାରୀ ନୁ ଲଢ଼ବାଟା ଯେନ୍ ଶିଖଲୁ, ସେଟାକେ ବଲସନ୍ ଏକ୍ୱାୟାର୍ଡ ଇମ୍ୟୁନିଟି। ହେଲା? ଏଥିରେ କାଣା ହେଲା? Resistance on individual acquired during life. ଆମର ଲାଇଫରେ ଯେନ୍ ଲଢ଼ବାଟା ଯେନ୍ ଶିଖୁଛୁ ବିମାରୀ ସାଙ୍ଗେ, ସେଟା ହେଲା ଏକ୍ୱାୟାର୍ଡ ଇମ୍ୟୁନିଟି। ଏକ୍ୱାୟାର୍ଡ ଇମ୍ୟୁନିଟି ପିଲେ ନର୍ମାଲି ଦୁଇ ଟାଇପର ଅଛେ, ଗୁଟେ ହେଲା ଆକ୍ଟିଭ ଆଉ ଗୁଟେ ହେଲା ପ୍ୟାସିଭ। ତ ଆକ୍ଟିଭ ବେଲେ କାଣା? ଆମର ବଡି ଯେନ୍ ଆଣ୍ଟିବଡିଟା ବନଉଛେ, ସେଟା ହେଲା ଆକ୍ଟିଭରେ ଆସେ। କାଣା ହଉଛେ? ଆମର ସେଲଟା ନିଜର ଆଣ୍ଟିବଡି ନିଜେ ବନଉଛେ। ଆମେ କାହାର ଉପରେ ଡିପେଣ୍ଡ ନାଇଁ କରବା। ଆଣ୍ଟିବଡି ଯେହେତୁ ନିଜର ବଡିଟା ନିଜେ ବନଉଛେ, ସେଥିର୍ଲାଗି ସେଟା ଆକ୍ଟିଭରେ ହେଲା। ଆଉ ଯଦି କୌଣସି ବାହାର ଆଣ୍ଟିବଡି ଆନିକରି ଆମକେ ଯଦି ଟ୍ରାନ୍ସଫର କରାଯାଇଥିତା ଥ୍ରୁ ଇଞ୍ଜେକ୍ସନ କି ଇଞ୍ଜେକ୍ଟ କରାଯାଇଥିତା ବେଲେ ସେଟା ହେଇଯାଇଥିତା ପ୍ୟାସିଭ। ତ ଏନେ ଜାନମା ଆମେ ଆକ୍ଟିଭ ଆଉ ପ୍ୟାସିଭ ଭିତରେ। ଆକ୍ଟିଭ ହେଲା ଆମର ବଡି ନିଜର ଆଣ୍ଟିବଡି ନିଜେ ବନଉଛେ, ଆରୁ ପ୍ୟାସିଭ ହେଲା ଅଲଗା ଅର୍ଗାନିଜମ, ଏନିମଲ ହେଲା, ମଙ୍କି ହେଲା କି ତୁମର ଘୋଡ଼ା ହେଲା, ତାରନୁ ଆଣ୍ଟିବଡି ଆନିକରି ଆମକେ ଇଞ୍ଜେକ୍ଟ କରାହଉଛେ, ସେଟା ହେଲା ପ୍ୟାସିଭରେ ଯାଉଛେ। ତ ପିଲେ, ଆକ୍ଟିଭଟା ଦୁଇ ଟାଇପର ଅଛେ, ଗୁଟେ ହେଲା ନେଚୁରାଲ ଆଉ ଗୁଟେ ହେଲା ଆର୍ଟିଫିସିଆଲ। ନେଚୁରାଲ ବେଲେ କାଣା? ନେଚୁରାଲ ବେଲେ ହେଲା ବାଇ ନେଚର, ମାନେ କୌଣସି ମ୍ୟାନିପୁଲେସନ କି ଆମର ଇନଭଲଭମେଣ୍ଟ ଟୋଟାଲି ଯେନେ ଜିରୋ ଥିବା, ସେଟା ବଲସନ୍ ନେଚୁରାଲ। ଆର୍ଟିଫିସିଆଲ କାଣା ହଉଛେ? ଆର୍ଟିଫିସିଆଲରେ ଆମର କିଛି ନା କିଛି ଆଣ୍ଟିବଡି ବନାବାରେ ହାତ ରହୁଛେ, ସେଥିର୍ଲାଗି ତାକେ ବଲଛୁଁ ଆମେ ଆର୍ଟିଫିସିଆଲ। ତ ପିଲେ, ଆକ୍ଟିଭ ନେଚୁରାଲରୁ ଆମେ ତାର ଷ୍ଟାର୍ଟ କର୍ମା। ଆକ୍ଟିଭ ନେଚୁରାଲ ନର୍ମାଲି କାଣା ହଉଛେ? ପାଷ୍ଟ ଇନଫେକ୍ସନଟା ହଉଛେ। ପାଷ୍ଟ ଇନଫେକ୍ସନ ବେଲେ କାଣା ହଉଛେ ପିଲେ? ମନେକର ଏକ୍ଜାମ୍ପଲ ନେମା, ଆମର ଚିକେନ ପକ୍ସ ହଉଛେ, ସ୍ମଲ ପକ୍ସ ହଉଛେ। ତ ଚିକେନ ପକ୍ସର ଯଦି ଏକ୍ଜାମ୍ପଲଟା ନେମା, କାଣା ହଉଛେ? ଚିକେନ ପକ୍ସ ଯେତେବେଲେ ଆମକେ ଫାର୍ଷ୍ଟ ଟାଇମ ହଉଛେ, ଆମର ବଡିର ସେଲ୍ ମାନେ କାଣା ହଉଛେ, ସେ ପାଥୋଜେନକେ ଠିକ୍ ସେ ଚିହ୍ନି ନାଇଁ ପାରିଥାଏ। ତ ତାର ଏଗେନଷ୍ଟରେ ଆଣ୍ଟିବଡି ବନାବାର ଲାଗି କାଣା ହଉଛେ, ସମୟ ଟେକିଂ କରୁଛେ, ଯାହା ଫଳରେ କି ଆମକେ ଇନଫେକ୍ସନଟା ହେଇଯାଉଛେ। କିନ୍ତୁ ସେ ପାଥୋଜେନ ଯଦି ସେକେଣ୍ଡ ଥର ଆମର ବଡିକେ ଆସୁଛେ ବେଲେ ଆମକେ ହାନି ନାଇଁ ପହଞ୍ଚି ପାରବା, ଯେହେତୁ ସେ ଯେତେବେଲେ ଫାର୍ଷ୍ଟ ଟାଇମ ଆସିଥିଲା, ଆମର ବଡି ତାର ଲାଗି ଆଣ୍ଟିବଡି ଅଲରେଡି ତିଆରି କରି ସାରିଥିଲା। ସେଥିର୍ଲାଗି ତାକେ କହୁଛୁଁ ଆମେ ପାଷ୍ଟ ଇନଫେକ୍ସନ। ତ ପିଲେ, ଇଟା କାଣା ହେଲା? ପାଷ୍ଟ ଇନଫେକ୍ସନ ଆସଲା ନେଚୁରାଲରେ, ଆକ୍ଟିଭର ନେଚୁରାଲରେ। ତ ଇନେ କାଣା ହେଲା? ସେ ଯେନ୍ ଚିକେନ ପକ୍ସଟା ହେଲା, ଚିକେନ ପକ୍ସ ଯେନ୍ ହେଲା, କାଣା ହେଲା? ଆମର ବଡିଟା ଆଣ୍ଟିବଡି ବନାଲା, ସେଥିର୍ଲାଗି ସେଟା ଆକ୍ଟିଭରେ ଆସଲା। ଯଦି ବାହାରୁ ଆସିଥିତା, ଫେର୍ କାଣା ହେଇଥିତା? ପ୍ୟାସିଭକେ ଆସିଥିତା। ଆର୍ ଯେନ୍ ଇନଫେକ୍ସନଟା କାଣା ହେଲା? ଇନଫେକ୍ସନଟା ଆମେ ନିଜେ ତ ନାଇଁ କରେ, ଇନଫେକ୍ସନଟା ବାହାରୁ ହିଁ କରି ଆସଲା, ସେଥିର୍ଲାଗି ସେଟା ଏଇ ନେଚୁରାଲରେ ହେଲା, ଆକ୍ଟିଭରେ। ତାପରେ ପିଲେ ଆସମା ଆମେ ଆର୍ଟିଫିସିଆଲ। ଆର୍ଟିଫିସିଆଲ କାଣା ହଉଛେ? ଆର୍ଟିଫିସିଆଲ ଥ୍ରୁ ଭ୍ୟାକ୍ସିନେସନ ହଉଛେ। ଭ୍ୟାକ୍ସିନ ବାବଦରେ ତମେ ଜାଣିଥିବ, ଛୋଟ ବେଲୁନ ଆମେ ଜନ୍ମ ହେଲା ବେଲୁନ ଆମକେ ଭ୍ୟାକ୍ସିନ ଦିଆ ହଉଥିସି। ଭ୍ୟାକ୍ସିନରେ କାଣା ହେସି ପିଲେ? ନର୍ମାଲି ଗୁଟେ ଡେଡ୍ ମାଇକ୍ରୋ ଅର୍ଗାନିଜମ ମାନେ ଥିଲେ ଥିସି। ତ ଚାଲ, ସେଥିର୍ଲାଗି ଆମେ ଗୁଟେ ତାର ଏକ୍ଜାମ୍ପଲ ନେଇକରି ବୁଝମା। ତ ଭ୍ୟାକ୍ସିନ କାଣା ହଉଛେ? ବହୁତ ପ୍ରକାର ଭ୍ୟାକ୍ସିନ ହଉଛେ, ଯେନ୍ତା ତମର BCG vaccine ହେଲା, MMR vaccine ହେଲା, DPT vaccine ହେଲା। ସେମିତି ଆମେ ଗୁଟେ ଭ୍ୟାକ୍ସିନକେ ନେମା, ଚାଲ ଡିପ୍ଥେରିଆ DPT ଭ୍ୟାକ୍ସିନକେ ନେଇକରି ନେମା। ମନେକର ଇଟା ପିଲେ ଗୁଟେ ଇଞ୍ଜେକ୍ସନ, ଇଟା ହେଲା ଇଞ୍ଜେକ୍ସନ। ଇ ଇଞ୍ଜେକ୍ସନ ଭିତରେ କାଣା ହଉଛେ? ଡେଡ୍ ବ୍ୟାକ୍ଟେରିଆ ଗୁଡ଼ାକ ଏ ଭିତରେ ଭରି କରି ଆମର୍ ବଡିରେ ଇଞ୍ଜେକ୍ଟ କରାହେସି। ଇ ଯେ ଡେଡ୍ ବ୍ୟାକ୍ଟେରିଆ ଗୁଡ଼ାକ ଆମର୍ ବଡିରେ ଇଞ୍ଜେକ୍ଟ କରାହେସି। ଇ ଡେଡ୍ ବ୍ୟାକ୍ଟେରିଆ ଉପରେ ତାର ସରଫେସରେ କାଣା ଅଛେ? କାର୍ବୋହାଇଡ୍ରେଟ୍ ଅଛେ, ଯେନ୍ଟା ଯେତେବେଲେ ଆମର୍ ବଡିକେ ଇଞ୍ଜେକ୍ଟ କରାହଉଛେ, ଆମର୍ ବଡି ବୋଲି ଗଲା ବେଲେ ଆମର୍ ସେଲ୍ ମାନେ ତାକେ କାଣା ହଉଛେ, ଚିହ୍ନି ଯାଉଛେ। ଇଥିରେ କାଣା ହଉଛେ, ଗୋଟେ ଟାର୍ଗେଟ ଗୋଟେ ଫିଲ୍ କରାହଉଛେ, ଟାର୍ଗେଟ ଗୋଟେ ରଖାହଉଛେ। ନେକ୍ସଟ ଥର ଯଦି ସେ ବ୍ୟାକ୍ଟେରିଆ ଆଇଲା ଆମର୍ ବଡିକେ, ତାର ସଙ୍ଗେ ସେ ଲଢ଼ି ପାରବା। ସେଟା ହେଲା ଭ୍ୟାକ୍ସିନେସନରେ ଯାଉଛି। ତ ଇଟା ହେଲା ଆକ୍ଟିଭ, ନ୍ୟାଚୁରାଲ ଆରୁ ଆର୍ଟିଫିସିଆଲ ବାବଦରେ ଜାନଲୁ। ତାପରେ ପଢ଼ମା ଆମେ ପ୍ୟାସିଭ। ପ୍ୟାସିଭ କାଣା ହଉଛି ବୋଲେ ପିଲେ, ତାକେ ଆମେ ରେଡିମେଡ ଆଣ୍ଟିବଡି କହୁଛୁ। ରେଡିମେଡ କେନ୍ଥି ଲାଗି କହୁଛୁ? କେନ୍ଥି ଲାଗି କି ଇଟା ଅଲଗା ଏନିମାଲରୁ, ତମର ମୁଙ୍କି ହେଲା, ଘୋଡ଼ା ହେଲା, ତାର ଆଣ୍ଟିବଡି ଗୁଡ଼ାକ ଆଣିକରି ଆମେ ନିଜର ବଡିରେ ଇଞ୍ଜେକ୍ଟ କରୁଛୁ, ସେଥିର୍ଲାଗି ଇଟା ରେଡିମେଡ ଆଣ୍ଟିବଡି ବୋଲଛୁ, ପ୍ୟାସିଭ। ତ ତା ପ୍ୟାସିଭର ନ୍ୟାଚୁରାଲକେ ଯିମା। ନ୍ୟାଚୁରାଲରେ କାଣା ଅଛେ? IgA ଆଣ୍ଟିବଡିଟା ଅଛେ, IgG antibody ଅଛେ। Ig ବୋଇଲେ କାଣା? ଇମ୍ୟୁନୋଗ୍ଲୋବୁଲିନ୍। ନେକ୍ସଟ କ୍ଲାସରେ ତମେ ପଢ଼ବ ଏ ବାବଦରେ। ତ IgA ଆଣ୍ଟିବଡିଟା କେନ୍ତା କରି ଅଛେ ପିଲେ? ଗୁଟେ ଛୁଆ ଗୁଟେ ଯେତେବେଲେ ଜନ୍ମ ହେସି, ତମେ ନର୍ମାଲି ହେଲ୍ଥ ସେଣ୍ଟର ମାନେ ହଉ କି ମେଡିକାଲରେ ହଉ, ତମେ ଦେଖିଥିବ ଯେ ବଡ଼ ବଡ଼ ଅକ୍ଷରରେ ଲେଖା ହେଇଥିସି, ଯେତେବେଲେ ଛୁଆ ଜନ୍ମ ହେସି, ମା କ୍ଷୀରଟା ତାକେ ପିଅ ବୋଲିକରି। ତ ମା କ୍ଷୀରରେ କାଣା ହଉଛେ ପିଲେ? କୋଲେଷ୍ଟ୍ରମଟା ରହୁଛେ। କୋଲେଷ୍ଟ୍ରମ ଭିତରେ କାଣା ହଉଛେ? ଇ IgA ଆଣ୍ଟିବଡିଟା ରହୁଛେ। ଇ ଯେନ୍ IgA ଆଣ୍ଟିବଡିଟା ରହୁଛେ, କାଣା ହଉଛେ? ଛୁଆକେ ବେମାରୀରୁ ବଞ୍ଚଉଛେ। ଆଉ ଗୋଟେ ଆଣ୍ଟିବଡି ହେଲା IgG। ଇଟା କେନେ ରହୁଛେ? ଯେତେବେଲେ ପ୍ରେଗନେନ୍ସିଟା ଥିବା, ଡେଲିଭରିଟା ନାଇଁ ହେଇଥିବା, ଛୁଆଟା ପେଟ ଭିତରେ ଥିଲା ବେଲକେ, ଇ ମାର ବଡି ଭିତରେ କାଣା ହଉଛେ? ଇ IgG ଆଣ୍ଟିବଡିଟା ଡେଭଲପ ହଉଛେ, ଆର୍ ଥ୍ରୁ ପ୍ଲାସେଣ୍ଟା ଛୁଆକେ ଟ୍ରାନ୍ସଫର ହଉଛେ, ଯେନ୍ଟା କି ଆମେ କହୁଛୁ ପ୍ଲାସେଣ୍ଟାଲ ରୁଟ୍ ବୋଲିକରି କହୁଛୁ। ଥ୍ରୁ ପ୍ଲାସେଣ୍ଟା କାଣା ହଉଛେ? ଛୁଆର ବଡିକେ ଟ୍ରାନ୍ସଫର ହଉଛେ, ଯାହା ଫଳରେ କି ଛୁଆକେ କୌଣସି ବେମାରୀ ନାଇଁ ହେଇପାରବା। ତ ଇଟା କାଣା ହେଲା ପିଲେ? ମାର ବଡି ଭିତରେ ବନଲା, ସେଥିର୍ଲାଗି ଇଟା ପ୍ୟାସିଭ ହେଇଥିତା, ପ୍ୟାସିଭ ହେଲା। ଇଟା ଯଦି ଆମର ବଡିରେ ହେଇଥିତା, ଇଟା କାଣା ହେଇଥିତା? ଆକ୍ଟିଭ ହେଇଥିତା। ତାପରେ ଆସମା ଆମେ ଆର୍ଟିଫିସିଆଲ। ଆର୍ଟିଫିସିଆଲ ଯେନେ କିଛି ନା କିଛି ଆମର ହାତ ରହୁଛେ। ଆର୍ଟିଫିସିଆଲ ଆସୁଛେ ପିଲେ ଆଣ୍ଟିଭେନମ ଆରୁ ଟିଟାନସ ଟକ୍ସଏଡ। ଆଣ୍ଟିଭେନମ କାଣା? ଆଣ୍ଟିଭେନମ ନର୍ମାଲି ତମେ ଶୁଣିଥିବ, କୌଣସି ସାପ ଫାପ ଯଦି ଚାବଲା, ଯେନ୍ ଇଞ୍ଜେକ୍ସନଟା ଆମେ ଦେସୁଁ, ସେ ଇଞ୍ଜେକ୍ସନର ନାଁ ହେଲା ଆଣ୍ଟିଭେନମ। ସପୋଜ ପିଲେ, ଚଲ ଗୁଟେ ଏକ୍ଜାମ୍ପଲ ନଉ, ମନେକର ଗୁଟେ ନାଗ ସାପ ତମକେ ଚାବିଦେଲା। ନାଗ ସାପ ଚାବିଦେଲା, କାଣା ହେବା? ତାର ପଏଜନଟା ଆମର ବଡି ଭିତରକେ ଯିବା। ନର୍ମାଲି ଆମେ ଜାଣିଛୁ, ନାଗ ସାପ ଯଦି ଚାବଲା ବେଲେ ଗୁଟେ ଦିନ ଭିତରେ ପକ୍କା ମରିଯିମୁ। ତ କାଣା ହଉଛେ, ନାଗ ସାପ ଯେନ୍ ଚାବଲା ପରେ ଆମେ ଯଦି ହସ୍ପିଟାଲକେ ଯାଉଛୁ, ହସ୍ପିଟାଲରେ କାଣା କରୁଛନ୍? ଆମକୁ ଗୁଟେ ଇଞ୍ଜେକ୍ସନ ଦେଇଦେସନ୍। ସେ ଇଞ୍ଜେକ୍ସନରେ କାଣା ହଉଛେ? ମନେକର ଇଟା ସେ ଇଞ୍ଜେକ୍ସନଟା, ଇ ଇଞ୍ଜେକ୍ସନରେ କାଣା ହଉଛେ, ଆଣ୍ଟିବଡି ଅଲରେଡି ଫିଡ୍ କରି ରଖା ହେଇଥିସି। ଅଲଗା ଯେନ୍ ଏନିମଲରୁ ଆଣ୍ଟିବଡିଟା ଆଣିକରି ଇନେ ଫିଡ୍ କରି ରଖା ହେଇଥିସି। ଯେତେବେଲେ ଗୁଟେ ସାପ ଚାବବାର ଲୋକ୍ ଯଦି ହସ୍ପିଟାଲ ଗଲା ବେଲେ ତାକେ ଇ ଯେନ୍ ଆଣ୍ଟିଭେନମ ଯେନ୍ ଇଞ୍ଜେକ୍ସନଟା କାଣା ତାର ବଡିରେ ଯେନ୍ ଦଉଛନ୍, ସେନୁ ସେ ମୁକ୍ତି ହେଇଯାଉଛି, ବଞ୍ଚି ଯାଉଛି। କେଁ ପିଲେ, ସାପଟା ଯେତେବେଲେ ଚାବୁଛେ ବେଲେ ଆମର ବଡି ବି ଆଣ୍ଟିବଡି, ଆମର ସେଲ୍ ବି ଆଣ୍ଟିବଡି ତିଆରି କରୁଛେ, କିନ୍ତୁ ଆମର ବଡି ଯେନ୍ ଆଣ୍ଟିବଡିଟା ତିଆରି କରବା, ସେ ତିଆରି କରବା ଭିତରେ କାଣା ଲେଟ୍ ହେଇଯିବା। ଲେଟ୍ ହେଇଗଲା ବେଲକେ ମଣିଷଟା କାଣା ହେବା? ମରିଯିବା। ସେଥିର୍ଲାଗି ହସ୍ପିଟାଲକେ ଗଲେ ତାର ମାନେ ରେଡିମେଡ୍ ଆଣ୍ଟିବଡି ଅଲରେଡି ରଖା ହେଇଥିସି। ତ ସେଟା ଆମକେ ଇଞ୍ଜେକ୍ସନ ଥ୍ରୁରୁ ଦେଇଦେଲେ ଆମେ ବଞ୍ଚି ଯାଏସୁଁ। ତ ଇ ଯେନ୍ ରେଡିମେଡ୍ ଯେନ୍ ଆଣ୍ଟିବଡିଟା ଯେନ୍ ରହୁଛେ, ଇଟା କେନ୍ତା କରି ଆସୁଛେ, ସେ କ୍ୱେଶ୍ଚିନ୍ ଆଏବା ଯେ ଇ ଆଣ୍ଟିବଡିଟା ହଉଛେ କେନ୍ତା କରି? ପିଲେ, ଇ ଆଣ୍ଟିବଡି କାଣା ହଉଛେ? ମନେକର ଆମେ ଗୁଟେ ସାପର ବିଷ, ମନେକର କୋବ୍ରାର ବିଷଟା, କୋବ୍ରାର ବିଷ କାଣା ହେଲା, ଆମେ କାଢ଼ଲୁ। କୋବ୍ରାର ବିଷ କାଢ଼ି କରି କାଁ କଲୁ, ସେଟାକେ ଆମେ କୌଣସି ଗଧ ହେଲା କି ତମର ମାକଡ଼ ହେଲା, ମଙ୍କି ହେଲା, ମଙ୍କି ଭିତରେ ଇଞ୍ଜେକ୍ଟ କଲୁ। କାଣା କରବା? ସେ ତାର ବଡି ଭିତରେ ତାକେ ଆଣ୍ଟିବଡି ବନାବା ତାର ଏଗେନଷ୍ଟରେ। ଆଣ୍ଟିବଡି ବନାଲେ କାଣା କରମା? ସେ ଆଣ୍ଟିବଡିକେ ଆମେ ବାହାର କର୍ମା, ବାହାର କରି କରି କାଁ କର୍ମା? ପ୍ୟୁରିଫାଏ କର୍ମା। ଆର୍ ପ୍ୟୁରିଫାଏ କରି କରି ତାକେ ଥ୍ରୁ ଇଞ୍ଜେକ୍ସନ ଆମେ ଲଗାମା। ହେଲା, ଇଟା ହେଲା ଆର୍ଟିଫିସିଆଲ। ତାରପରେ ପିଲେ ଆମେ ତାର କିଛି ଫିଚର୍ସ ବାବଦରେ ପଢ଼ମା। ଫିଚର୍ସ ଭିତରେ ଅଛେ, ଫାର୍ଷ୍ଟ ଜିନିଷ ହେଲା ରିକଗ୍ନାଇଜେସନ। ପିଲେ, ଆମର ବଡିର ଯେ ଆକ୍ୱାୟାର୍ଡ ଇମ୍ୟୁନିଟିର ସେଲ୍ ଗୁଡ଼ାକ ରହୁଛେ, ତାର ନିଜର ସେଲ୍ ଆଉ ଗୋଟେ ଅଧା ରହୁଛେ ବାହାରର ସେଲ୍, ଯେନ୍ଟାକି ଆମେ ନନ୍ ସେଲ୍ ବୋଲୁଛୁଁ। ତ ଭିତରର ସେଲ୍ ଆର୍ ବାହାରର ସେଲ୍ ଚିହ୍ନବାର୍ ଲାଗି, ଚିହ୍ନି ଯେନ୍ ପାରୁଛେ, ସେଟାକେ ବୋଲସୁଁ ଆମେ ରିକଗ୍ନାଇଜେସନ। କେନ୍ତା ହଉଛେ? ହେଥିର୍ ଲାଗି ତ କୌଣସି ବାହାର ଆଣ୍ଟିଜେନ୍ ଯଦି ଆସୁଛେ ବେଲେ ତାକେ ସେ ସାଙ୍ଗେ ସାଙ୍ଗେ ମାରି ଦେଇ ପାରୁଛେ। କେନ୍ତା ସେ ଜାଣୁଛେ ଏଇଟା ମୋର୍ ସେଲ୍ ନାଇଁ, ସେଟା ବାହାରର ସେଲ୍ ହେ। ସେଥିର୍ ଲାଗି ସେଟା ରିକଗ୍ନାଇଜେସନ। ରିକଗ୍ନାଇଜେସନ ବେଲେ ଚିହ୍ନି ପାରବା। ତାପରେ ହେଲା ପିଲେ ଡାଇଭର୍ସିଟି। ଡାଇଭର୍ସିଟି ବେଲେ କାଣା ଅଛେ? ତମର ବହୁତ ପ୍ରକାର ପାଥୋଜେନ୍ ରହୁଛେ, ତମର ବ୍ୟାକ୍ଟେରିଆ ରହେଲା, ଭାଇରସ ରହେଲା, ଫଙ୍ଗି ରହେଲା। ତ ବ୍ୟାକ୍ଟେରିଆ ଲାଗି ବ୍ୟାକ୍ଟେରିଆ ରହୁଛେ, ଫଙ୍ଗସ୍ ଲାଗି ଫଙ୍ଗସ୍ ଆଣ୍ଟିବଡି ବନୁଛେ, ଭାଇରସ ଲାଗି ଭାଇରସ ଆଣ୍ଟିବଡି ବନୁଛେ। ତ ଇଟା ଯେ ଡାଇଭର୍ଟ ହେଇକରି ଅଛେ, ଇଟାକେ ବୋଲସନ୍ ଡାଇଭର୍ସିଟି। ତାପରେ ପିଲେ ଆସଲା ସ୍ପେସିଫିକ। ସ୍ପେସିଫିକ କାଣା ହଉଛେ? ଯଦି ଏକ୍ଜାମ୍ପଲ ନେମା ଆମେ ଚିକେନ ପକ୍ସର, ଚିକେନ ପକ୍ସ କାଣା ଆମ ବଡିରେ ଥରେ ଯଦି ହେଇଗଲା ବେଲେ କାଣା ହଉଛେ? ଆମର ବଡି ଏଗେନ୍ଷ୍ଟ ଚିକେନ ପକ୍ସ ଆଣ୍ଟିବଡିଟା ତିଆରି କରୁଛେ। ତ ନେକ୍ସଟ ଥର ଯଦି ଚିକେନ ପକ୍ସ ହେଲା ବେଲେ ଆମକେ କରେଇ ନାଇଁ ପାରବା। କେଁ ହେଲା? ସେ ଆଣ୍ଟିବଡିଟା ଯେନ୍ ବନାଲା, ସ୍ପେସିଫିକ ଚିକେନ ପକ୍ସ ଲାଗି ବନାଲା। ଅଲଗା ଯଦି ଜିନିଷ ହେବା ବେଲେ ସେଟା ନାଇଁ କାମ ଦେ, ତାର୍ ଲାଗି ଅଲଗା ଆଣ୍ଟିବଡି ବନାବା। ସ୍ପେସିଫିକ ଚିକେନ ପକ୍ସ ଲାଗି ହଉଛେ, ସେଥିର୍ ଲାଗି ଚିକେନ ପକ୍ସ ଲାଗି ହିଁ ସେଟା କାମ ଦେବା। ତ ଇନେ ଗୁଟେ ଜିନିଷ ଆସବା ପିଲେ, ସାର୍, ଇ ମ୍ୟାଲେରିଆ, ଟାଇଫଏଡ ତ ବାର ବାର ହଉଥିସି। ଯଦି ମ୍ୟାଲେରିଆ କଥା କହମା ପିଲେ, ମ୍ୟାଲେରିଆରେ କେଁ ହେସି, ବହୁତ ପ୍ରକାର ପାରାସାଇଟ୍ ରହୁଛେ, ତାର ଷ୍ଟ୍ରକ୍ଚରଟା ଅଲଗା ଅଲଗା ରହୁଛେ, ଯେନ୍ଟା କି ଆମର ବଡି ତାକେ ରିକଗ୍ନାଇଜ କରି ନାଇଁ ପାରବା, ସେଥିର୍ ଲାଗି ସେଟା ଆମକେ ବାରମ୍ବାର ହେଇପାରସି। ତାରପରେ ଆସଲା ପିଲେ ମେମୋରି। ମେମୋରି କାଏଁ ଲାଗି ହଉଛେ? ମେମୋରି ବେସ୍ ବେଲେ କାଁ ହଉଛେ? ନର୍ମାଲି ଚିକେନ ପକ୍ସର ଯେନ୍ ଏକ୍ଜାମ୍ପଲ ଦେଇଥିଲୁ, ଚିକେନ ପକ୍ସଟା କାଣା ହଉଛେ, ଥରେ ହେଲା ପରେ ସେକେଣ୍ଡ ଥର ହେଲେ ଆମର ଆଣ୍ଟିବଡି ଯେନ୍ ତିଆରି ହଉଛେ, ମେମୋରିରେ ଫିଟ୍ କରୁଛେ, ସେଥିର୍ ଲାଗି ସେଟା ମେମୋରି ବେସ୍ ହେଲା। ମେମୋରି ନେ ରଖୁଛେ ବୋଲିକରି ତାକେ ମେମୋରି ନିଆଯାଇଛେ। ଇଟା ପିଲେ ଆମେ ଜାନଲୁ ଆକ୍ଟିଭ ବାବଦରେ, ପେସିଭ ବାବଦରେ, ତାର ଫିଚର୍ସ ବାବଦରେ। ଆସ ଆମେ ତାର ଏବେ କିଛି ଡିଫରେନ୍ସିଏସନ କର୍ମା ଆକ୍ଟିଭ ଆଉ ପେସିଭ ଭିତରେ। ତ ଫାର୍ଷ୍ଟ ଡିଫରେନ୍ସିଏସନ ହେଲା ପିଲେ, person own cell produce antibody। କାଣା ଅଛେ? ଆମର ନିଜର ବଡି, ଆକ୍ଟିଭରେ କାଣା ଅଛେ? ଆମର ନିଜର ବଡି ସେଲ୍ ନିଜର ଆଣ୍ଟିବଡିଟା ତିଆରି କରୁଛେ, ସେଥିର୍ ଲାଗି ଇଟା ଆକ୍ଟିଭରେ ଆସେ। ଆଉ ଇନେ କାଣା ହଉଛେ? ପେସିଭରେ ଆଣ୍ଟିବଡି କାଣା ହଉଛେ? ଆମେ antibody form in other organism ବେଲେ ଆମେ ଅଲଗାର ଆଣ୍ଟିବଡି ଆନିକରି ଥ୍ରୁ ଇଞ୍ଜେକ୍ସନ ଆମର ବଡିରେ ଇଞ୍ଜେକ୍ଟ କରାହଉଛେ, ଟ୍ରାନ୍ସଫର କରାହଉଛେ, ସେଥିର୍ ଲାଗି ହେଲା antibody form in other organism। ଇନେ ପିଲେ ଆକ୍ଟିଭରେ କାଣା ହଉଛେ? ଇଟା ଲଙ୍ଗ ଲାଷ୍ଟିଂ ରହୁଛେ। ଏବେ ଗୋଟେ ଆଣ୍ଟିବଡି ଯଦି ଆମର ବଡି ତିଆରି କରିଦେଲା ନା, ବେଲେ ସେଟା କାଣା ହେବା? ବରଷ ବରଷ ପତେ ରହିପାରବା, ଇଏ ଖରାପ ନାଇଁ ହୁଏ। କିନ୍ତୁ ଇ ଯେନ୍ ପେସିଭରେ କାଣା ହଉଛେ, ହେଟା ସର୍ଟ ଲାଷ୍ଟିଂ ହଉଛେ। ଇନେ କାଣା ହଉଛେ? ମେମୋରିଟା ପ୍ରେଜେଣ୍ଟ ରହୁଛେ ଆକ୍ଟିଭରେ, ବଟ୍ ପେସିଭରେ କାଣା ହଉଛେ? ମେମୋରିଟା ଆବସେଣ୍ଟ ରହୁଛେ। ଇ ଯେନ୍ ସର୍ଟ ଲାଷ୍ଟିଂ ଯେନ୍ ରହେ ପିଲେ, ସର୍ଟ ଲାଷ୍ଟିଂ କାଣା ହଉଛେ? ମନେକର ଯେନ୍ ମୁଇଁ କହେଲି ଆଣ୍ଟିଭେନମର ଏକ୍ଜାମ୍ପଲଟା ନେଲି, ଆଣ୍ଟିଭେନମ ମେଡିସିନ କାଣା ସାପ୍ ଚାବଲେ ଆମେ ଯେନ୍ ଦଉଛୁଁ, ସେଟା କାଣା ହେବା? ଯେତେବେଲେ ତମକେ ସାପ୍ ଚାବିଥିବା, ସେ ଥରେକର ଲାଗି ହିଁ କାମ ଦେବା ସେ ଆଣ୍ଟିବଡିଟା। ନେକ୍ସଟ ଥର ଯଦି ସାପ୍ ଚାବଲା ବେଲେ ସେ ଯେନ୍ ଆଣ୍ଟିବଡି ଆଗରୁ ଦିଆ ହେଇଥିବା, ସେଟା ଆଉ ୱାର୍କ ନାଇଁ କରେ। ତାର ଲାଗି କାଁ ହେବା? ଅଲଗା ଇଞ୍ଜେକ୍ସନ ଆଉ ଥରେ ନେବାକୁ ପଡ଼ବା। ହେଲା, ତାପରେ ଏଇଟା କାଣା ହେଲା? ଇନେ ମେମୋରିଟା ରହୁଛେ, ଇନେ ମେମୋରି ଆବସେଣ୍ଟ ରହୁଛେ। ଆର୍ ସବୁଠୁ ଇମ୍ପୋର୍ଟାଣ୍ଟ ଜିନିଷ ହେଲା ପିଲେ, ଇନେ କାଣା ହଉଛେ, ଇ ଯେନ୍ ଆମର ଇମ୍ୟୁନୋ ଡେଫିସିଏଣ୍ଟ ଯେନ୍ ରହୁଛେ, ଆକ୍ଟିଭରେ କାଣା ହଉଛେ, ୱାର୍କଟା ନାଇଁ କରବା। ଆମର ଆର୍ମି, ଇମ୍ୟୁନିଟିର ଯେନ୍ ଆର୍ମିଟା ଯେନ୍ ଅଛେ, ଇମ୍ୟୁନି ସିଷ୍ଟମର ଯେନ୍ ଆର୍ମିଟା ରହୁଛେ, ସେଟା କାଣା ହଉଛେ, କମଜୋର ରହୁଛେ, ଯାହାଦ୍ୱାରା କି ଆମକେ ଇମ୍ୟୁନୋ ଡେଫିସିଏଣ୍ଟଟା ରହୁଛେ। କିନ୍ତୁ ଇନେ କାଣା ହଉଛେ, ଇଟା ଇମ୍ୟୁନୋ ଡେଫିସିଏଣ୍ଟଟା ଭଲସେ ୱାର୍କ କରୁଛେ। କେନ୍ତେ କରୁଛେ? କାହିଁକି ବାହାର ଆଣ୍ଟିବଡିଟା ଆମେ ଭିତରକେ ନଉଛୁ, ସେଥିଲାଗି ଇ ତାର ଇମ୍ୟୁନୋ ଡେଫିସିଏନ୍ସିଟା ଟିକେ ଅଧିକା ରହୁଛେ, ପାୱାରଫୁଲ ରହୁଛେ। ତ ପିଲେ, ଆଜି ଆମେ ପଢ଼ଲୁ ଆକ୍ୱାୟାର୍ଡ ଇମ୍ୟୁନିଟି ବାବଦେ। ତ ଆଜି ଲାଗି ଏତ୍କି। Thank you.